Hello friends, good afternoon. ଆପଣମାନେ କେନ୍ତା ଅଛନ୍ ସମସ୍ତେ? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲରେ ଥିବେ। ଆଉ ଇଟା ଦେଖୁନ୍, ଦୁଇପହରିଆ ବେଲେ ଟାଇମ୍, ଆଉ ଇଟା ମୁଇଁ କାମ୍ କବାର୍ ସରେଇ କରି, ରନ୍ଧା ବଢ଼ା ସରେଇ କରି, ଇଟା ଗୁଟେ କାମ୍ ଏକା ସାଙ୍ଗରେ ଇଟା କୁଲୁଥ୍ ଦାଏଲ୍ ଅନା ହେଇଥିଲା, ଆଉ କୁଲୁଥ୍ ଦାଏଲ୍କେ ମୁଇଁ ଭାଜି ଭୁଜା କରି ଇଟା ଦଲୁଛେଁ, ଯେନ୍ଟା କି ମୁଇଁ ପ୍ରାୟ କରସିଁ। ଆମେ କୁଲୁଥ୍ ଦାଏଲ୍ ବି ବେଶୀ ଖାଏସୁଁ ତ ଗ୍ରାଇଣ୍ଡରରେ କରିଦେସିଁ। ତ ଗ୍ରାଇଣ୍ଡରରେ କାଣା ହେସି ନା, ବହୁତ ମାତ୍ରାରେ ଗୁଣ୍ଡ ହେଇଯାଏସି, ତ ଭଲ୍ ଟିକେ ନାଇଁ ଲାଗେ। ତ ସେଥିର୍ ଲାଗି ଇଟା ମୁଇଁ ଦଲି ଦଉଛେଁ। ଆଉ ଶିଲ୍ରେ ବି କରସନ୍। ଶିଲ୍ରେ କଲେ କାଣା ହେସି ନା, ଛିତ୍ରି ଯାଏସି ସବୁଆଡ଼େ, ଆଉ ଭଲ୍ ନାଇଁ ହୁଏ। ଆମର୍ ଶିଲ୍ ବି ଭାଙ୍ଗି ଯାଇଛେ, ତ ସେଥିର୍ ଲାଗି ମୁଇଁ ଭାବଲି ଚାଲ ତଲେ କରିଦେମା। ଆଉ ତଲେ ବସ୍ତା ଗୁଟେ ବିଛେଇ କରି ଇଟା ମୁଇଁ ଦଲି ଦଉଛେଁ। ଆପଣମାନଙ୍କୁ କାହା କାହାକେ କୁଲୁଥ୍ ଦାଏଲ୍ ଭଲ୍ ଲାଗ୍ସି, ପ୍ଲିଜ୍ କମେଣ୍ଟ ବତାବେ। ବାଏ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ମୋର୍